ହାଏ ଫ୍ରେଣ୍ଡସ୍, ଜୁହାର। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲ୍ ଥିବେ। ଖରାରେ ନିଜର୍ ଧ୍ୟାନ୍ ରଖବେ ସାଙ୍ଗମାନେ, ବହୁତ ଖରା ହଉଛେ, ଯେନ୍ତା ଝାଉଁ ପବନ ଦଉଛେ ଆଉ ଘରୁ ବାହାରି ନି ହେବାର୍। ଆଉ ମୋର୍ ଭିଡ଼ିଓ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର କରବେ, ଆଉ ଯଦି ନୂଆ କିଏ ଦେଖୁଛନ୍ ତ ସବସ୍କ୍ରାଇବ୍ କରିଦେବେ। ତ ଦେଖୁନ୍, ଇଟା ମୁଇଁ ସକାଲ୍ ହେଇଗଲା, ତ ମୁଇଁ ଘର୍ ଝାଡ଼ୁ ପୋଛା କରିକି ଚୁହ୍ଲାକେ ଟିକେ ମୁଇଁ ଗୋବର୍ ଲିପି ଦଉଛେଁ। ଆମର୍ ଓଡ଼ିଆ ଘରେ ଚୁହ୍ଲାକେ ଗୋବର୍ ଟିକେ ନି ଲିପଲେ ମାନେ ଶୁଦ୍ଧ ନି ମାନୁ। ଯେତେବେଲେ ତ ଗୋବର୍ ଟିକେ ଲିପ୍ମା କି ଛେରା ଦେମା, ହେଲେ ହି ଘରଟା ଆମର୍ ଘର୍ ଲେଖେ ଲାଗ୍ସି। ଗୃହିଣୀ ଆମର୍ ମା ଲକ୍ଷ୍ମୀର ଆବାହନ ହେସି, ମାନେ ମା ଲକ୍ଷ୍ମୀ ଆମର୍ ଘରକେ ଆଏସନ୍। ଶୁଭ୍ ଏ, ବହୁତ ଶୁଭ୍। ପୂଜା ପାଠ୍ ହେବା କି କିଛି କାଣା ହେବା ହେଲେ ଗୋବର୍ ଟିକେ ନିହାତି ହି ଗୋବର୍ ଟିକେ ସେନେ ଦରକାର୍ ହି ହେସି, ହୋମ୍ ଯଜ୍ଞ ହଉ କି ଜାଣା ଭି ହଉ। ଗୋବର୍ ନି ମିଲବା କାଏଁ କହେବ, ଇ ଟାଉନ୍ ଏରିଆ ହଉ କି ଗାଁ ଗହଲି ହଉ, ଏଖେନ୍ ତ ଗାଏ ବଲଦ୍ କେନ୍ସି ଆଡ଼େ ନିନ, ସବୁ ବିକି ଭାଞ୍ଜି ଦେଲେନ, କାଏଁଯେ କି ଟ୍ରାକ୍ଟର୍ ଆସ୍ଲାନ, ଇ ସବୁରେ ଆଉ ଖେତ୍ରେ କାମ୍ କରୁଛନ୍, ଆଉ ଗୋବର୍ ନି ମିଲବାର୍, ଖୁଜି ଖେଜେଇ ଲାଗ୍ସି ପରେ ଗୋବର୍ ଆନବାର୍ ଲାଗି। ତ ମୋର୍ କାକି ଇଟା ଗୋବର୍ ଟିକେ ଆନି ଦେଇଥିଲେ, ତ ମୁଇଁ ଇଟା ଚୁହ୍ଲାଥି ଟିକେ ଦେଇକରି ସଫା କରିଦଉଛେଁ। ତାପରେ ମୁଇଁ ଗାଧେଇ ଗୁଧାକି ଆସ୍ଲେ ରାନ୍ଧବି। ଆଉ ଘର୍ ତ ନି କହ, ଯେନ୍ ଅବସ୍ଥା ହେଇଛେ ଯେ ଇ ଘର୍ ବନା ନି ସରବାର୍ ତକ୍ ଆମର୍ ସବୁ ସାମାନ୍ ପତର୍ ଇଆଡ଼େ ସିଆଡ଼େ ପୁରା ଜଞ୍ଜତ୍ରା ହେଇଯାଇଛେ ପୁରା ଅବସ୍ଥା। ତ ଇଟା ମୁଇଁ ଟିକେ ଝାଡ଼ୁ ଝୁଡ଼ା କରିଦେସିଁ। ସଖାଲୁର କାମ୍ଟା ତ ଇଟା କି ଝାଡ଼ୁ ପୋଛା ଟିକେ ନି କରବ ହେଲେ, ସଫା ସୁତର୍ ନି କରବ ହେଲେ ଆଉ କାଣା ରନ୍ଧା ରନ୍ଧି କରବ କି ଆଉ କାଏଁ କରବ? ସଖାଲର୍ କାମ୍ଟା ହି ଏଇଟା। ଆଉ ଇ ସଖାଲର୍ କାମ୍ଟା କେତେବେଲେ ଭି ନି ସରେ। ସଖାଲୁ ଉଠବ କି ଝାଡ଼ୁ ପୋଛା ଇଆଡ଼ୁ ସିଆଡ଼ୁ ଯେନ୍ ଘର୍ ଦୁଆର୍, ଆଉ କାଏଁ କହେବି, ସବୁ ତ ଜାନିଛନ୍ ଆପଣମାନେ। ତ ମୋର୍ ଇ ଝାଡ଼ୁ ପୋଛାରେ ହି ହାଲତ୍ ଖରାପ୍ ହେଇସି ସଖାଲୁ ଉଠବ କି। ଯେତ୍କି ଏରିଆ ଅଛି ଆଉ କାଣା କହେବି, ଖାଲି ବଣ୍ଢଉଥନ, ବଣ୍ଢଉଥନ, ନି ସରେନ କେତେବେଲେ। ଆଉ ଏଖେନ୍ ଇ ଘର୍ ବନା ଲାଗି ତ ବାଏଲ୍ଟା ସବୁବେଲେ ଘରକେ ହି ଢୁକି ଯାଉଛେ, ତ ପାଞ୍ଚ ଥର୍, ଛଅ ଥର୍ କାଏଁ 10 ଥର୍, 12 ଥର୍ ବଣ୍ଢାଲେ ବି ସେ ବାଏଲ୍ ଆଉ ନି ସରବାର୍, ସେନ୍ତା ହେସି ଏଛେନ୍। ତ ମୁଇଁ ତ ଏଟା ସବୁ ସାରିଦେବି। ଆଉ ଯେନ୍ ଖାର୍ଟା ନି ଉଠେଇଥିଲି ହେଟା, ସେ ଖାର୍ଟା ଆମର୍ ଗୁଟେ ଅଛେ ଇ ମୁନଗା ଗଛ୍, ସେଟା ସେନ୍ ଟିକେ ପାହାଲୁଛେ, ସେନେ ଦେଇଦେବି। ମାନେ ମୁନଗା ଗଛ୍ର ମୂଲେ ହେ ତାର୍ ଚେର୍ଥି ହେଲେ ସେଟା ଡିଆଁ ନି ଧରେ, ଭଲ୍ ହେବା। କେତେ କଷ୍ଟେ ଜିଇଛେଁ ଗଛ୍ଟାକେ ବେଲେ ମରିକେ ନି ଦଉଁ। ଆଉ ସେଇ ଖାର୍ଥି ନ ଖୁରିକିନା ଏଛେନ୍ ଧୁଇବ ହେଲେ ବଢ଼ିଆଁ ସଫା ହେସି, କାଏଁଯେ କି ଚୁହ୍ଲାଥି ରନ୍ଧା ହଉଛେ, କୁଇଲା ହେଇଯାଇସି, ତ ଖାର୍ଥି ମାଞ୍ଜବ ହେଲେ ସଫା ହେସି। ମୁଇଁ ଆପଣମାନକେ ଦେଖାବି ମୁଇଁ କେନ୍ତା ସଫା କରସିଁ ଯେ। ଫାର୍ଷ୍ଟ ଖାର୍ରେ ଟିକେ ମାଞ୍ଜିଦେବେ, ମାନେ ରେନ୍ତି ଦେବେ ସେ ଯେନ୍ କଲା ଜାଗା ଥିବା, ସେଟାକେ ମାନେ କରେଇ ହଉ, ଡିଚ୍କି ହଉ, ଯେନ୍ଥି ବି, ତ ସେଇଟା ଛାଡ଼ି ଯାଇସି ଟିକେ। ତାର୍ପରେ ତମେ ଲିକ୍ୱିଡ଼ ହଉ କି ଭିମ୍ ବାର୍ ହଉ, ଜାଣା ବି ୟୁଜ୍ କରୁଛନ୍, ସରଫ୍ ସାବୁନ୍ ଜାଣା ବି, ସେଥି ଟିକେ ମାନେ ମାଞ୍ଜିଦେବେ ଆଉ ତ ପୁରା ସଫା ହେସି, ହାତେ ବି ନି ଲାଗେ। ମୁଇଁ ଦେଖାବି ଆପଣମାନକେ, ଦେଖିବେ। ହାତେ କେନ୍ସି ଗୁଟେ ପ୍ଲାଷ୍ଟିକ୍ଟେ ଲଗେଇଦେବେ ହେଲେ ହାତେ କୁଇଲାଟା ନି ଲାଗେ। ତ ହେଇ ପ୍ଲାଷ୍ଟିକ୍ ଥି ହି ଖାର୍କେ ଧରିକି ରେଁତବେ, ତ ହାତ୍ଟା ବି ସଫା ଥିବା ଆଉ ହାତ୍ କଲା ନି ହୁଏ ଆଉ ଡିଚ୍କି କଢ଼େଇର କଲିଆ ବି ଛାଡ଼ିଯିବା। ଛାଡ଼ିଯିବା, ଡିଚ୍କି ବି ସାଫ୍, ହାତ୍ ବି ସାଫ୍, ଡିଚ୍କି ବି ସାଫ୍। ତ ଦେଖଲେ ମୁଇଁ ଏନ୍ତା ସଫା କରସିଁ, ତ ହାତେ ଆଉ କଲା ନି ଲାଗେ, ସଫା ହେଇଯାଇସି। ଆଉ ହେ କୁଇଲାଟା ତ ଛଡ଼େଇ ନି ହୁଏ, ହେଟା ଛଡ଼ାବ ବେଲେ ଛେଙ୍ଗା ହେଇଯିବା ଡିକ୍ଚି କରେଇ, ଆଉ ପୁରା ନ ସଫା କରବି ଆଉ ଛଡ଼ାବି କହିଲେ ନି ହୁଏ। ତ ମୁଇଁ ଏନ୍ତା ସଫା ସୁତର୍ କରି ସାରିଦେସିଁ ସବୁ ମୋର୍ ଘରର୍ କାମ୍। ଆଉ ମୁଇଁ ଏଛେନ୍ ଗାଧି ଗୁଧା କରି ଟିକେ ପୂଜାପୂଜି କରିଦେବି ଆଉ ଫିର୍ ସେ ରନ୍ଧାରନ୍ଧି ମୋର୍ ଷ୍ଟାର୍ଟ କରବି। ଆଜି ଜହ୍ନି ଅଛେ, 2-3 ଦିନ ହେଇଗଲାନ ଜହ୍ନିଟା ଅଛେ, ତ ସେଟା ଭାବୁଛେଁ ରାନ୍ଧିଦେବି। ହାଏ ସାଙ୍ଗମାନେ, ଦେଖୁନ୍, ମୁଇଁ ଗାଧି ଗୁଧା କରି ଆସିଗଲିନ, ଆଉ ଏଖେନ୍ ମୋର୍ ପୂଜା ପାଠ ବି ମୁଇଁ ସାରିଦେଲିନ। ତ ଏଇଟା ମୁଇଁ ରନ୍ଧାରନ୍ଧି ଯେନ୍ ଷ୍ଟାର୍ଟ କରବି। ବହୁତ ଖରା ହେଇଯାଇସି, ତ ଜଲ୍ଦି ନୁ ରନ୍ଧାରନ୍ଧି କରିଦେଲେ ଠିକ୍ ହେ। ତ ଇଟା 8 ବାଜିଗଲାନ, ତ ମୁଇଁ ଚୁହ୍ଲା ଧରିଦେଲିନ। ତ ଏଛେନ୍ ମୁଇଁ ରନ୍ଧାରନ୍ଧି ଷ୍ଟାର୍ଟ କରବି। ତ ଆମର୍ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ମୁଇଁ କାଣା କେନ୍ତା କରୁଛି। ଜହ୍ନିକେ ଛାଞ୍ଚି କରି ଛୋଟ୍ ଛୋଟ୍ କାଟି କୁଟା କରି ଇଟା ମୁଇଁ ରଖିଦେଇଛେଁ। ଏଟା ଆଲୁକେ ବି ଛାଞ୍ଚି ଦେବି ଆଉ ଆଲୁ ଆଉ ଜହ୍ନି କରି ମୁଇଁ ରାନ୍ଧବି। ଖରା ଦିନେ ଶାଗ୍ ତୁନ୍ କାଏଁ କରବ, ଖାଇକେ ତ ମନ୍ ନି ଲାଗେ, ଫିର୍ କାଏଁ କରବ, ଖାଇପିଇକେ ତ ଲାଗ୍ବା। ତ ମୁଇଁ ଏଛେନ୍ ରାନ୍ଧି ରୁନ୍ଧା ଦେସି। ଆଏଜ୍ କେତେ ବଡ଼୍ ଅଘଟଣ୍ ଘଟବାର୍ନୁ ବଚିଗଲୁଁ। ଛୁଆମାନେ ଖେଲୁଥିଲେ, ଦେଖ କେତେ ସୁନ୍ଦର୍ ସେଠାନେ। ଏଛେନ୍ ଛୁଟି ଅଛେ ଛୁଆମାନଙ୍କର୍, ହେଲେ କାଏଁ କରବ, ସେ ବାବା ଗୁଟେ ବାହାରଲେ, ବାବା ସାପ୍ଟେ। ତ ସଭେ ଆମେ କେତେ ଡରି ଯାଇଥିଲୁ। ଭଲେ ସେ ଛୁଆମାନେ ସେ ପାସ୍କେ ନି ଗଲେ। ବାବୁ ଆମର୍ ଯାଉଥିଲା ସେଆଡ଼େ, ଫିର୍ କାଣା ହେଲା ସେ ଭଗବାନଙ୍କର୍ ଇଚ୍ଛା, ମହାଦେବ୍ ଭଗବାନ୍ ଇଟା ସେ ନି କହେସନ୍ ମହାକାଲ୍ ଆନ୍, ସେ ଯଦି କାଲ୍ନୁ ରକ୍ଷା କରବେ ଆଉ କାହାରିର୍ ଆଉ ଡର୍ ନି ସେନେ। ତ ମହାକାଲ୍ ସେ ଯେ ସେ ମହାଦେବ୍ ହି ଆମର୍ ରକ୍ଷା କଲେ ଛୁଆମାନଙ୍କର୍। ତ ଏନ୍ତା ହେଲା ଯେ ସେ ତାର୍ ଦାଦିକେ ଡାକଲା ଆଉ କହେଲା କି ନି ଦାଦି, ମୁଇଁ ନି ଯାଏ, ତମେ ଯଅ କହେଲା। ତ ତାର୍ ଦାଦି ଗଲେ ଆଉ ଦେଖଲେ ଯେ ସେନ ଥିଲା ଗୁଟେ ୟେଲୋ ୟେଲୋ ଦିଶୁଥିଲା। ତ ସେଠାନେ ହେଟା ଦେଖଲେ ଆଉ ଫେର୍ ଜାନଲୁ କି ନାଇଁ, ବାବା ଆନ୍, ବାବା ସାପ୍। ତ ସାଙ୍ଗେ ସାଙ୍ଗେ ସେଟା ଡାକଲେ ଫରେଷ୍ଟର ଜନ୍କେ ଆଉ ସେମାନେ କଣ୍ଟାକ୍ଟ କରଲୁ ଆଉ ଆସଲେ କି ନି, ମୁଇଁ ଯାଉଛେଁ, ରହ ରହ, କିଛି ନି କରବ କହିକିରି। ତ ସେମାନେ ଆସଲେ, ସେ ଥିଲେ କାଣା ଡେଙ୍ଗି ବାଡ଼ି ନେ କାଣା ବି ଗୁଟେ ଧରିଥିଲେ ବୋଧେ କହୁଥିଲେ। ଆସଲେ ଆଉ ନି, ମୁଇଁ ଡେଙ୍ଗି ବାଡ଼ି ନେ ଅଛେଁ, ଏଠାନେ ଗୁଟେ ଅଛେ, ତ ମୁଇଁ ଯାଉଛେଁ, ଟିକେ 5 ମିନିଟ୍ କେତେ ଲାଗ୍ବା କହିଲେ। ତ ସାଙ୍ଗେ ସାଙ୍ଗେ ସେ ଆସିଗଲେ, ସାଙ୍ଗେ ସାଙ୍ଗେ ଆସଲେ। ତ ସେ ଆନ୍, ସେ ଲୁହୁରା ଢିପାର ଆନ୍ ଆସଲେ ଆଉ ସେ ଧରଲେ ଆଉ ନେଇକି ଗଲେ। ସାଙ୍ଗେ ବି ଆଉ ଗୁଟେ କାଣା ଧରିଥିଲେ। ତ ଦେଖବେ ଆପଣମାନେ କେନ୍ତା କାଣା। ତ ନିଜ ନିଜ ଛୁଆକେ ଟିକେ ଧ୍ୟାନ ରଖବେ, ଖରା ମାସ୍ ହେଲାନ ଏଖେନ୍। ଫେନ୍ ତୁଲିକା କହ ତ। କଥା ସୁନତା ହେଲେ ଫେନ୍ ତୁଲିକା ଏମିତି କହୁଛି କାହିଁକି? ଏ ବାପରେ, ମତେ ତ ଡର ଲାଗିଲାନ। ଆନ, ଆନ। ଗଲା ଗୋ, ଆଉ ଏ ଦାଦି ଆସ ଗୋ, ଭରି ଦବ କହେଲା ଗୋ। ମୋର୍ ଛୁଆ। ଲାଡୁନି। ଆମର୍ ଲଡୁ। ଲୁହା କାଟି। ହେଁ? ଥଣ୍ଡା ହେଲେ ପାଏନ୍ ବୋଇଲେ ଥଣ୍ଡା ଥଣ୍ଡା ରହୁଥିଲେ। ଆହା ଦେ। ହଁ ଦେ। ହଁ ଦେଖ, କାଟି ଦେଇଛନ୍ ଡବା। ହଳଦିଆ କଲର ମୁଇଁ ପୁଣି ଥରେ ଉପରେ କରି ଦେଖି ଦେବି, ଦେଖ, କାହିଁ ନି ଗଲେ ଗୋ। ତ ସାଙ୍ଗମାନେ ଦେଖିଲେ କେତେ ବଡ଼୍ ଅଛେ ଏଟା, 4 ଫୁଟ୍ନୁ ବେଶୀ ହେବା କହେଲେ ସେ ଯେ ସାପଟା ଧରୁଛନ୍। ତ କାଏଁ ସାପ୍ ଏ କହିକି ଯେତେବେଲେ ଆମେ ପଚରାଲୁ, ତ ସେ କହୁଛନ୍ ଏଟା ଗୁଖରା ନାଗ୍ ଏ, ଇତାର୍ ବିଷ୍ ବେଶୀ ରହିସି ବହୁତ୍, ମାନେ ଜଲ୍ଦି ବିଷ୍ ଲାଗିଯିସି। ତ ଏନ୍ତା ଯଦି ଦେଖବେ କେନ୍ସି ନେ ହେଲେ ନି ମାରବେ, କାଏଁଯେ କି ବହୁତ୍ ଡେଞ୍ଜର୍ ଏ। ନିଜର୍ ନିଜର୍ ଧ୍ୟାନ୍ ରଖବେ। ଆଉ ଏନ୍ତା କଣ୍ଟାକ୍ଟ ଯଦି ଆପଣମାନକେ ଦରକାର ଥିବା ତ କମେଣ୍ଟ କଲେ ମୁଇଁ ତାଙ୍କର୍ କଣ୍ଟାକ୍ଟ ନମ୍ବର ଦେଇଦେବି। ତ ଆପଣମାନେ ତାଙ୍କେ କଣ୍ଟାକ୍ଟ କରିକି ସେ ଯାହା ବି ଥିବା ତମର୍ ପାଖେ ମାନେ ଜନ୍ତୁ ଧରି ପାରବେ। ତ ଆମର୍ ଭିଡ଼ିଓ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର କରୁନ୍ ଆଉ ନୂଆ କିଏ ଯଦି ଦେଖୁଛନ୍ ତ ସବସ୍କ୍ରାଇବ୍ କରିଦେବେ। ତ ଆଜିର ଭିଡ଼ିଓରେ ଏତ୍କି, ଫିର୍ ଦେଖାମା ଗୋଟେ ନୂଆ ଭିଡ଼ିଓରେ। ବାଏ। ଓ ବେଟା। ହେ ଥି ସବୁନୁ ବଡ଼େଟା। ସେଟା କେନ୍ତା ଜିଭ୍ କେ ଲମଉଛନ୍ ଦେଖ, ସେ ବଡ଼େଟା। ଇଟା।